ମନ୍ଦିରକେ ପହଞ୍ଚିନୁ ଏବେ। ଚାଲ, ଭିତରକେ ଯିମା। ଆମେ ଫାର୍ଷ୍ଟ ଟାଇମ୍ ଇଟା ଆସିଛୁ। ଆପଣମାନେ ବି ଦେଖ, କେନ୍ତା ବଢ଼ିଆ ହେଇଛେ ଦେଖ, ଗଛ୍ ମାନେ ଦେଖ। ଇ କାକା ଘର୍ ମାନେ ଦେଖ, କେନ୍ତା ଘର୍। ପୁରା ବଢ଼ିଆ ଜାଗା। ସ୍କୁଲ ପିଲାମାନେ ଦେଖ, ପିକନିକ୍ ଆଇଛନ୍ କି କାଣା ଦେଖି କରି ଆଇଛନ୍। ଏ ବାକେ ଦେଖମା। ଖୁବ୍ ବଢ଼ିଆ ଲାଗୁଛେ ପୁରା। ମସ୍ତ ଅଛେ। ଆମେ ତିନ୍ ଭାଇ ବହିନୀ ଆଇଛୁ। ଆମେ ତିନ୍ ଜଣ ଆଇଛୁ, ମୋର୍ ଭାଇ, ମୋର୍ ନାନୀ ଆର୍ ମୁଇଁ। ଆର୍ ମୁଇଁ। ମୁଇଁ ଦିଶଲି କି ନାଇଁ ଯେ ରେ? ରଖିଛୁ। ଭାବୁଥିଲୁ ଯେ ଗୁଟେ ମନ୍ଦିର ଅଛେ ନା ବୋଲିଥିଲୁ, ଶିବ ମନ୍ଦିର ଅଛେ, ମା ମନ୍ଦିର ଗୁଟେ ବି ଅଛେ ନା, କାଁ ମନ୍ଦିର ଯେ? ଯୋଗମାୟା ମନ୍ଦିର। ଯୋଗମାୟା ମନ୍ଦିର ବି ଅଛେ। ଇଟା ନେଇକି ନଡ଼ିଆ ଦୀପ ନେଇକରି ଯାଉଛୁଁ। ଚାଲ, ଆପଣମାନକେ କେନ୍ତା ହଉଛେ ମନ୍ଦିର ଯେ କେନ୍ତା ଲାଗ୍ବା ଯେ। କୁଟକୁଟା କର ବନେଇ। ଇଟା ମାଟିର୍ ଘର୍ ଗୁଟେ ଅଛେ ଦେଖ। ବୋଇଲେ ମାଟିର ଡିଜାଇନ ଅଛେ, ହେଲେ ମାଟିର୍ ଘର୍ ନାଇଁ। ଆମେ ଇଟା ପହଞ୍ଚିଲୁ ଶିବ ମନ୍ଦିର ଦେଖ। ଜୁହାର। ଇଟା ହେଲା ଯୋଗମାୟା ମନ୍ଦିର। ପହଞ୍ଚିନୁ, ଶିବ ମନ୍ଦିର ଆଗକେ ଅଛି। ମନ୍ଦିର, ଗଣେଶ ମନ୍ଦିର ବି ଅଛି।